ପାଗ୍ କେନ୍ତା କରୁଥିଲା, ହେନ୍ତା ପୁରା ବର୍ଷା ହଉଛେ ବହୁତ ସାରା ପୁରା। Hi, hello everyone, welcome back to my channel. କେନ୍ତା ଅଛନ୍ ଆପଣମାନେ? ଆପଣଙ୍କର ହାଲ ଚାଲ କେନ୍ତା ଅଛେ, କମେଣ୍ଟ ଦ୍ୱାରା ବତାବେ, ବିକଜ୍ ମୁଇଁ ବହୁତ ଦିନ ହେଲାନ ଭିଡ଼ିଓ ନି ବନଉଥି, କାଏଁଯେ ବହୁତ ଗ୍ୟାପ୍ ରହିଯାଉଛେ ମୋର୍ ଭିଡ଼ିଓ ଆନତି। ବଟ୍ ଇଟା ନି ଭାବବ କି ଭିଡ଼ିଓ ଆଉ ନି ବନାଏ ମୁଇଁ। ତ ହେନ୍ତା ଟିକେ ଟିକେ ମାନେ ଘରେ ବହୁତ କାମ ଥିସି ୟାର୍, ତ କାମ କରବ କି ଭିଡ଼ିଓ ବନାବ? ଭିଡ଼ିଓ ବନଉଥିବ ବେଲେ ଖାଲି ଭିଡ଼ିଓ ବନଉଛେ, କାମ ବୁତା ନି କରବାର୍, ହେନ୍ତା କହେସନ୍ ଘରେ। ତ ଚલો, ଆଜ୍ ଟାଇମ୍ ବାହାର କରିକିରି ମୁଇଁ ଭିଡ଼ିଓ ଗୋଟେ ବନାବି ଭାବୁଛେଁ। ଆଉ ଆମେ ଏଖେନ୍ ଗାଧେଇ ବୁଡ଼େଇ କରି ଆସିଛୁଁ ସାରିଲୁନ। ତ କାଏଁଯେ କି ମାନେ ବିନା ଗାଧେ ଆମେ ରନ୍ଧାବଢ଼ା ନି କରୁଁ। ଆଉ ଗୁଟେ କଥା, 12 ବଜିଗଲାନ। ତ ଚଲ, କାଣା କାଣା କରୁଛୁଁ ମୁଇଁ ଆଉ ମୋର୍ ମା ଦୁହି ଜଣ, କାଏଁଯେ କି ଦୁହି ଜଣ ହିଁ ଘରେ ଥିସୁଁ। ତ ଚଲ ଦେଖମା। ପାଗ୍ କେନ୍ତା କରୁଛେ ଦେଖ ତ, ପୁରା ସବୁଆଡ଼େ କଲା କରିଦେଲାନ। ଏଖେନ୍ ତ 4 ଦିନଟା ଏନ୍ତା ହିଁ କରବା, ଆଉ କାଏଲ୍ନୁ ବର୍ଷା ହଉଛେ ଏଟା, ଆଉ ଅଛେ 2 ଦିନ। ତ ମୋର୍ ମା ଏଟା ଜୁଏ ଜଲେଇକିରି ଅନ୍ ଅନ୍ ଦେଇ ସାରିଥିଲାନ, ତ ମୁଇଁ ଭାବଲି ଚଉଲ୍କେ ଲଗେଇ ଦେସି, କାଏଁଯେ କି ନା ମତେ ନା ଜୁଏ ଜାଲବାର୍ ନୁ ଭିଡ଼ିଓ ବନାବାର୍ ଥିଲା କି କେନ୍ତା ଜୁଏ ଜାଲସନ୍ କେନ୍ତା ବତାବି ଭାବୁଥିଲି। ବାକି ମୋର୍ ମା ଜଲେଇ ଦେଇଥିଲାନ, କାଁ କର୍ମା କୁହ। ତ ଏଟା ଚାଉଲ୍ ଚୁଲା ମୁଇଁ ଲଗେଇ ଦଉଛେଁ। ଆଉ ମତେ ଜୁଏ ଥି ରାନ୍ଧବାର୍ ଲାଗି ଭଲ୍ ଲାଗ୍ସି, କାଏଁଯେ କି ଗ୍ୟାସ୍ ଥି ନା ମତେ ରାନ୍ଧଲା ଲେଖି ନି ଲାଗେ। ଆଉ ଏଟା ନା ଦହି, ଆମେ ଦହି ବନଉଛେ ମୋର୍ ମା ଏଟା। ରାତି ରାତି ଗୁରସ୍କେ ରଖିଦେସି, ଏଟା ଟିକେ ହିଁ ହେଇଛେ ଦେଖ। ଏନ୍ତା ମାନେ ପ୍ରାୟ ଆମେ ଦହି ବନାସୁଁ। ଯଦି ଦହି କେନ୍ତା ବନାସନ୍ କହିକିରି କମେଣ୍ଟରେ କହେବ ତ ଆମେ ବତାମୁ। ତ ଏଟା ବହରିଥିଲା, ଟିକେ ବହରିକିରି ମୁଇଁ ଖାଇଲି। ଆଉ ଏନ୍ତା ଶିକା ଥିକେ ଆମେ ଏଟା, ଇ ଶିକାଟା ବହୁତ ମୁଇଁ ଛୋଟ୍ ବେଲୁ ଦେଖୁଛେଁ ଲେଖେ ଲାଗ୍ସି ମତେ। ତ ଏଥିକେ ଏନ୍ତା ରଖିଦେସୁଁ ଗଞ୍ଜିକେ। ତ ଚલો, ଏଟା ମାଖନ୍ ଫୁଲ୍ ଏ, ଜାନିଥିବ ମାଖନ୍ର ଫୁଲ୍। ତ ମାଖନ୍ର ଫୁଲ୍ ଥିକେ କାଣା ବନାସନ୍ ଦେଖାବି ଚଲ, ବେସନ୍ ଦେଇକିରି ୟା ଫିର୍ ତମେ ପିଠଉ ବି ଦେଇକିରି ତାକେ ତମେ ବନେଇ ପାର। ତ ମୁଇଁ ତ ଏଟା ବେସନ୍ ଦେଇକିରି ବନାବି ଭାବୁଛେଁ, କାଏଁଯେ କି ଚଉଲ୍ ନି ବତୁରେଇ ଥେଇ ଆଜ୍ ସକାଲେ, ପିଠା ନି ବନେଇ ତ ନି ଥେଇ, ପିଠଉ ନି ଥେଇ। ତ ଚଲ ମୁଇଁ ତମକେ ଦେଖାବି। ଆଉ ବହୁତ ଭଲ୍ ଲାଗ୍ସି ମାଖନ୍ ଫୁଲ୍ର, ମାନେ ବେସନ୍ ଥି ଦେଇକିରି ଯେନ୍ତା ପିଠା ଲେଖେ ବନାସନ୍, ହେଟା ବହୁତ ଭଲ୍ ଲେଖେ ବଢ଼ିଆ ଲାଗ୍ସି। ତ ସବୁଥର ମୋର୍ ମା ବନାସି, ଖାଏସି, ଆଜକା ମୁଇଁ ବନେଇକିରି ଦେଖାବି। ଆଉ ଏଟା ନା ମୋର୍ ମା ଏଟା କର୍ଲା ପତର୍ ବାରିଆଡ଼ୁ ଆନ୍ଲାନ। ଏକ୍ଚୁଆଲିରେ ହମର୍ ମାନେ ବାରିଆଡ଼ୁ ସବୁ ମିଲୁଛେ, ତ ଆମେ ତ ପ୍ରାୟ ମାର୍କେଟିଂ ବି ନି କରବା। ତ ଚଲ ମୁଇଁ ଇଟା କାଟି ଦେସି, ମୋର୍ ମା ସତଲି ଦେବା ଟମାଟର୍ ଟିକେ ଦେଇକିରି ଭାବଲି। ଇ ଟମାଟର୍ ଥି ନା ଯେନ୍ତା ଦେଖ ଟିକେ ବାକି ଏଟା ଟିକେ ଖରାପ୍ ହେଇଯାଇଛେ, ଆଉ ସବୁ ଭଲ୍ ଅଛେ, ତ ହେଟାକେ କାଟିକିରି ଆମେ ଫେଙ୍କିଦେମୁ। ଆଉ ଚିଟକା ଚୁଟକି ଟିକେ ନି ହେଲେ ନା ବିଲକୁଲ ବି ଭଲ୍ ନି ଲାଗେ। ତ ବାଇଗନ୍ ଆଉ ଟମାଟର୍କେ ଜୁଏ ଥି ପୁଡ଼େଇ ଦେବି ମୁଇଁ ଆଉ ଚିଟକି ବି ଭାବଲି। ତ ଏଟା ଲେସୁନ୍ ମୁଇଁ ଚତରଉଛେଁ, ଆଉ ଲେସୁନ୍କେ ଚତରାବି, ତାର୍ ପରେ ବାଇଗନ୍କେ ଟିକେ ଟିକେ ମାନେ ତେଲ୍ ଟିକେ ସେଟାକେ ଟିକେ ସୁଆଁଲି ଦବ। ଆଉ ତାର୍ ପରେ ଟିକେ ଟିକେ ଏନ୍ତା ଦେଖ ଯେନ୍ତା କାଟୁଛେଁ ମୁଇଁ, ହେନ୍ତା ଟିକେ ଟିକେ କାଟିଦବ। ଆଉ ତାର୍ ଭିତରେ ନା ତମେ ଲେସୁନ୍ ଗୁଟେ ଗୁଟେ ଭରିଦବ। ମିର୍ଚା ବି ଭରି ପାର ତୁମେ, ବାକି ମୁଇଁ ମିର୍ଚା ନି ଭରି। ବାକି ମୁଇଁ ତାର୍ ପରେ ଦେଖ ମୁଇଁ ଜୁଏ ଥିକେ ବାଇଗନ୍କେ ଦେଇଦେଲି। ଆଉ ଏଟା ଫୁଲ୍ ମାନକେ ସବୁ ପୁରା ଭଲ୍ସେ ଧୁଇଦେଲି, କାହିଁକି ବାରିଆଡ଼ୁ ତୁଲିକିରି ଆନିଥିଲି ନା, ତ କେନ୍ତା ଥିବା କେନ୍ତା ନି କହେଲି, ଆଉ ସବୁ ସଫା ସେ ଧୁଇଦେଲି। ଆଉ କାଟିଥିଲେ ବି ବନେଇଥିତା, ବଟ୍ ମୁଇଁ ନି କାଟଲି କିଛିକେ, କଟାକଟି ନି କରି। ତାର୍ ପରେ ମା ଏଟା ବେସନ୍କେ ଗୁଲି ଦେଇଥିଲା, ବେସନ୍ ଥି ଟିକେ ମିର୍ଚା ପାଉଡ଼ର୍ ଟିକେ ଦେଇ ଦେଇଥିଲା, ଫିର୍ ଜିରା ପାଉଡ଼ର୍ ଟିକେ ସବୁ ମାନେ ଆଉ ହଁ ହେତ୍କି ନ, ଆଉ ନୁନ୍ ଟିକେ ଦେଇଥିଲା ଖାଲି, ବେଶୀ କିଛି ନି ଦେଇ। ତାର୍ ପରେ ମୁଇଁ ତାୱା ମଢ଼ାଲି, ତାର୍ ପରେ ସେଥି ମୁଇଁ ଟିକେ ତେଲ୍ ଲଗେଇଦେଲି, ତେଲ୍ ଟିକେ ଦେଇଦେଲି। ତାର୍ ପରେ ଯେତେ ମାନେ ଫୁଲ୍ ମାନକେ ସବୁ ସେଥି ବୁଥି ବୁଥି କରି ଟିକେ ସେଟାକେ ମୁଇଁ ଏନ୍ତା ଯେନ୍ତା ଇଟାକେ ନା ମାନେ ତମେ ଯଦି ତେଲ୍ ଦେବ ବେଶୀ ଆଉ ଛାନବ, ହେଟା ଭଲ୍ ନି ଲାଗେ। କାହିଁକି ଇଟା ମାନେ ଏନ୍ତା ହିଁ ବନାସନ୍ ଇଟା, ଆଘୁ ତ ମୁଇଁ ତ ଏନ୍ତା ହିଁ ଖାଉଛେଁ କହ। ତମେ ଯଦି ହେନ୍ତା ବନେଇ ଦେଖବ ବେଲେ, ବନେଇ ଦେଖବ କେନ୍ତା ଲାଗ୍ସି ଯେ। ଘରେ ମା ଆଉ ମୁଇଁ ହିଁ ଥିସୁଁ, ତ ବେଶୀ କିଛି ନି ବନଉ ଏନ୍ତା, ମାନେ ଚିଟକା ଚିଟକି ଏନ୍ତା ଟିକେ କିଛି, ଆଉ କିଛି ପତର୍ ଶାଗ୍ ଲଞ୍ଚରେ ନା, କିଛି ପତର୍ ଶାଗ୍ ଟିକେ ହେଲେ କି ଚିଟକା ଚୁଟକି ଟିକେ ହେଲେ, ମାନେ ଏନ୍ତା ଛୋଟ୍ ଛୋଟ୍ ଜିନିଷ୍ ମାନେ ବହୁତ୍ ଭଲ୍ ଲାଗ୍ସି ମତେ। ଆଉ ଏନ୍ତା ହିଁ ବନାସି ମୁଇଁ। ବାକି ଆଜକା ଚୁଲ୍ହା ଥି ବନେଇ କାଜେ ମତେ ବହୁତ୍ ବଢ଼ିଆ ଲାଗୁଥିଲା। ଖାଲି ମତେ ଜୁଏ ଧରାବାଟା ଟିକେ କଡ଼ା ଲାଗ୍ସି, ବାକି ତାର୍ ପରେ ଜୁଏଟା ଜଲୁଥିବାର୍ କଥା, ଆଉ ସେ ଫୁକୁଥିବା, ଟୁଡ଼ାତେ ଫୁକୁଥିବ ଆଉ ପୁରା ନି ହଉଥିଲେ ନା ମତେ ବହୁତ୍ ରାଗ୍ ଆଏସି ହେଥିର୍ଲାଗି। ତାର୍ ପରେ ଥିଲେ ମତେ ମୋର୍ ମା ଆଜକା ଜୁଏ ଟିକେ ଜଲେଇ ଦେଇଥିସି ବଲା। ଆଉ ବର୍ଷା ଯେନ୍ ପାଗ୍ କରୁଛେ, ଜୁଏ ଟିକେ ନି ଜଲଲେ ଭଲ୍ ନି ଲାଗେ ଘରେ। ମାନେ ଇଟା ନି କହେବାର୍ କି ଜୁଏ ହିଁ ଜଲାବାର୍ ଏ, ବାକି ଚୁଲ୍ହା ଅଛେ, କାଠ୍ ଅଛେ, ତ ଜୁଏ ଜଲେଇ କରି ରନ୍ଧା ବଢ଼ା କଲେ ବି ବହୁତ୍ ଭଲ୍ ଲାଗ୍ସି। ଆଉ ଇ ଜାଗା ଥି ନା ମାନେ କିଚେନ୍ ଥି ଆଉ କେତେ ଦୁଇ ତିନି ଜଣ ବସିଲେ ମତେ ଭଲ୍ ଲାଗ୍ସି, ବାକି ଏକ୍ଲା ଅଛେଁ, କାଁ କର୍ମା କହ। ତ ତାର୍ ପରେ ସବୁ ସରଲା, ଲଞ୍ଚ ବନେଇଗଲା। ଆଉ ଇଟା ନା ମୁଇଁ ଆଜ୍ ପହେଲା ଥର ଏନ୍ତା ସଜେଇଛେଁ। ଆଉ ଟିଫିନ୍ରେ ପୁରା ଏଟାକେ ଭାତ୍କେ ଭରିଥିଲି ପହେଲେ, ତାର୍ ପରେ ସେଥି କାପିଦେଲି। ତାର୍ ପରେ ଏଇଟା ଥିଲା ପୁଟଲ୍ ଭଜା, ତାର୍ ପରେ ଏଇଟା ମାଖନ୍ ଫୁଲ୍, ତାର୍ ପରେ କରଲା ପତର୍, ଆଉ ଏଇଟା ଯେନ୍ ବାଇଗଣ ଆଉ ପାତଲ୍ ଚିଟକିଥିଲି। ଏତେ ବର୍ଷା ହଉଛେ, ଆମେ ଜଷ୍ଟ ଖାଇ ଖୁଆ କରି ସାରଲୁ, ତ ପୁରା ମାନେ ଅଚାନକ ଦେଖେଇଥିଲି ତମକେ ପାଗ୍ କେନ୍ତା କରୁଥିଲା, ହେନ୍ତା ପୁରା ବର୍ଷା ହଉଛେ ବହୁତ ସାରା ପୁରା। ତ ଚଲ, ଆଜିର୍ ବ୍ଲଗ୍ଟା ଏତ୍କି ହିଁ ବନାମା। ଆଉ ବ୍ଲଗ୍ଟା କେନ୍ତା ଲାଗଲା, କମେଣ୍ଟ ଦ୍ୱାରା ବତାବ, ଆଉ ଲାଇକ୍ଟେ କରବ ଯେନ୍ତା ବି। ଆଉ ଯଦି ପହଲା ଥର ଦେଖୁଥିବ ତ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍।